ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଆପଣ କେନ୍ତା ଅଛନ୍? ବଢ଼ିଆ ଥିବେ, ମୁଇଁ ବି ବଢ଼ିଆ ଅଛେଁ। ଆଜି ହେଲା ରାଖୀ ବନ୍ଧନ। ଆମ ନାନୀ ମାନେ ଆସବେ ରାଖୀ ବାନ୍ଧି ମତେ, ହେଥିର୍ ଲାଗି ମୁଇଁ ଏବେ ମର୍ଣ୍ଣିଂକେ ମକେ ଯିବାର୍ ପଡ଼ବା ସାମାନ ପତର୍ ଆନି। ହେଥିର୍ ଲାଗି ମୁଇଁ ଏଇଟା ଆଜି ଭିଉ ଗୁଟେ ବି ବଢ଼ିଆ ଅଛେ, କାଏଁ ବାଦଲ ବି ମୌସମ ଅଛେ। ହେଥିର୍ ଲାଗି ମୁଇଁ ମର୍ଣ୍ଣିଂ ଯିବାର୍ ଅଛେ, କାଁ କାଁ ସାମାନ ଆନମି, କାଣା ଆନମି, ବ୍ଲଗ୍‌ରେ କଣ୍ଟିନ୍ୟୁ ରହେବ, ମୁଇଁ ଦେଖାମି ଆଗକେ କାଁ ସାମାନ ଆନମା, କାଣା। ଏଟା ମୋର୍ ବର୍ତ୍ତମାନ ମୁଇଁ ଗଲାଟା ନି ଦେଖେଇ ପାରନି ଗାଇସ୍, ହେଥିର୍ ଲାଗି ମୁଇଁ ଏଟା ଘରକେ ଆନଲାଟାକେ ମୁଇଁ ଦେଖଉଛେଁ, କାଁ କାଁ ସାମାନ ମାନେ ଆନିଛେଁ ଦେଖ। ଏଟା ମୁଇଁ ମର୍ଣ୍ଣିଂରେ ଏବେ ସାମାନ ପତର୍ ଏଟା ମୁଇଁ ଆନିକରି ଏଟା ବାହାର କରୁଛେଁ। ମୋର୍ ଗାଡ଼ିଟା ହେଲା ପନିର୍ ଆଉ ଭେଜା ଆଉ ଏଟା ଆନିଛେଁ ଗାଇସ୍, କାଏଁଥିର୍ ଲାଗି ଆମ ନାନୀ ରାଖୀ ବାନ୍ଧି ଆସବେ, ହେଥିର୍ ଲାଗି ଏଟା ଆମ ନାନୀର୍ ଲାଗି ଆନିଛେଁ। ହେତେବେଲେ ମୁଇଁ ଏକନା ଯାଇଥିନି, ଆରୁ ମୁଇଁ ହେତେବେଲେ ମର୍ଣ୍ଣିଂରେ ଏକା ମୁଇଁ ଆସିଛେଁ, ସାମାନ ପତର୍ ଆନି, ଯେନ୍ତି ପନିର୍ ପୁନାର୍, ଚନାଚନି, ଭେଜା ଭେଜି କିଛି ନି ଥାଇ, ହେତେବେଲେ ମୁଇଁ ଧରିକରି ଆନ୍‌ନି, ଏଟା ଘରକେ ଆସିଛେଁ। ଯେନ୍ତା ଆମର୍ ରଖିଦେସି ଯେ ଆମର୍ ବିଲାସ କହେସନ୍ ଯେ କାଁ କାଁ ସାମାନ ଆନିଛ ବୋଲି କହେସନ୍ ଯେ ମକେ। ହେଥିର୍ ଲାଗି ମୁଇଁ ଆନିଛେଁ, ତମେ ଦେଖ ବୋଲି ବଲସି, ଆର୍ ମୁଇଁ ପଚରା କହିଦେସି ଯେ ଦାଗା ଦେଇ କହେସନ୍। ଦେଖ, ଇଟା ହେଲା ମୋର୍ ନାନୀକେ ଆନି ଦେବାର୍ ଲାଗି ଇଟା ଘିନି ଆନିଛି, ଦେଖୁଛନ୍ ମନ୍‌କେ ଆସ୍ବା କି ନାଇଁ ବୋଲିକରି ଯେ। ଇଟା ଦେଖୁଛନ୍, ସେଥିର୍ ଲାଗି ଇଟା ସାମାନ ପତର୍ କାଁ କାଣା ଆନିଛେ ବୋଲିକରି ଚେକ୍ କରସନ୍। ଯେନ୍ଟା ମୁଇଁ ଆନିଛେଁ, ପନିର୍ ଆନିଛେଁ, ଆଉ ସିମିଆ, ମିର୍ଚା, ଆଉ ଭେଜା, କୁନ୍ଦୁଲି ସବୁ କିଛି ଆନିଛେଁ ଆଜିର୍ ଲାଗି। ଆର୍ ଆମ ନାନୀ ମାନେ ବି ନି ଆସ୍ବା, ତା ଭଞ୍ଜା ମାନେ ବି। ଇଏ କେତେ ବଜାର ଗାଡ଼ି ନେ ଆସ୍ବେ ଯେ ନି ଆସ୍ବା ତା ଆମ ଘରକେ। ଆସୁଥିବେ, କେନ୍ତା ବି ହେଇଥିବେ ନା ଯେ। ଦେଖ, ଆଉ ଯେନ୍ଟା ମତେ ରାଖୀ ଗୁଟେ ବାନ୍ଧିଲେ ଏଇଟା, ଏଇଟା ହେଲା ମୋର୍ ନାନୀ, ଆମ କାକାକର୍ ନାନୀ ଗୁଟେ ଏଇଟା ମତେ ବାନ୍ଧିଛନ୍। ଆର୍ ମୋର୍ ନାନୀ ଯେନ୍ ଆସ୍ବେ, ଯେନ୍ କି ଗୁଲାମୁଣ୍ଡାର ନୁ ଆସ୍ବେ, ନି। ଏଇଟା ମୋର୍ ଭଞ୍ଜା ଦେଖୁଛ କି ନି? ଭଞ୍ଜା ଆସ୍ଲା, ଖୁଚଖୁଚିଆ ଭଞ୍ଜା ଏଇଟା ଦେଖୁଛ। କାଣା ଏଇଟା ମୁଇଁ ଆନ୍‌ନି, ଟେନ୍ ଗୁଟେ ଆନ୍‌ଲା କି ଏଇଟା ନିକେ। ଖୁଚଖୁଚିଆ, ଦେଖ ନା, ଏନେ କର। ମୋବାଇଲ୍ ଏଇଟା କର। ଦେଖୁଛ ତ? ଏନ୍ତି କରି ମୋବାଇଲ୍ ଏଟା କରସ ବଲ, ସୁଟିଂ କରସ ବଲ। ଏନ୍ତି ବଲ ନା। ସୁଟିଂ କରୁଥ। ହେନ୍ତି ବଲ, ବଲ। ହଁ? ସୁଟିଂ କରସ ବଲ। ସୁଟିଂ। ଡାକେ ଦିଅ। ଯେନ୍ଟା କି ଆସ୍ଲେ ଯେ ମୋର୍ ନାନୀ ମକେ ଇଟା ରାଖୀ ବାନ୍ଧବାର୍ ଲାଗି ଆସିଛନ୍। ଆସ୍ବା ସାଙ୍ଗେ ଇଟା ମକେ ରାଖୀ ବାନ୍ଧୁଛନ୍। ଦେଖୁ ତ, ଇଟା ହେଲା ମୋର୍ ନାନୀ ଗୁଲାମୁଣ୍ଡାର୍। ଆର୍ ଭଞ୍ଜା ସୁଟିଂ କର ବସି, ଯେନ୍ ସାଇଡ୍ ହେଇ ବସି, ଏଟା ସାଇଡ୍ ଆସନ୍। ଆଉ ଏଟା ମୋର୍ ନାନୀଟା ରାଖୀ ବାନ୍ଧୁଛନ୍ ମକେ ଆଗେ। ଆଉ ସେଦିନ ମକେ ବାନ୍ଧି ବୁନ୍ଧା ସାରଲା ପରେ ମୋର୍ ଦାଦାକେ ରାଖୀ ବାନ୍ଧବେ ଭଲରେ। ଆର୍ ଯେନ୍ ମାନେ ୟୁଟ୍ୟୁବ୍ ନେ ଯଦି ନୂଆ ଆସିଛ ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନି ଭୁଲବ।